So hello guys, welcome to my TC Odisha YouTube channel. ତ ଜୟ ମା ଗମାଦି। ତ ଫ୍ରେଣ୍ଡ ମାନେ, ତମମାନେ ସବୁ କେନ୍ତା ଅଛ? ଭଲ୍ ଥିବ, ମସ୍ତ ଥିବ, ଫାଇନ୍ ଥିବ ଆଣ୍ଡ ମୁଇଁ ବି ଏକଦମ୍ ମସ୍ତ ଅଛେଁ। ତ ଫ୍ରେଣ୍ଡ ମାନେ, 2 ଦିନ ହେଲା ଭଲସେ ଭିଡ଼ିଓ ନାଇଁ ଆସବା, କାରଣ ଇଟା ଫ୍ରେଣ୍ଡ ମାନେ, କାଣା କହେମି ତମମାନକେ, ସବୁଆଡ଼େ ଇ ଆମର୍ ପଶ୍ଚିମ ଓଡ଼ିଶା ଯେନ୍ କଳାହାଣ୍ଡି ଡିଷ୍ଟ୍ରିକ୍ଟ ଆଣ୍ଡ ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟ, ଇ ସାଇଡ଼୍ ନେ ଟିକେ ଅଧିକାଂଶ ଗୁଟେ ଜିନିଷ୍ ଖାଲି ଦେଖବାକେ ମିଲୁଛେ। ସେ ଜିନିଷ୍ ତମମାନେ ସବୁ ଜାନି ବି ଥିବ ଆର୍ ନାଇଁ ବି ଜାନିଥିବ, ତ ନାଇଁ ଜାନବାର୍ ବୋଲେ ବି କହି ବି ଦଉଛେଁ ମୁଇଁ, ହେଥିର୍ ଲାଗି 2-4 ଦିନ ହେଲା ଭିଡ଼ିଓ ଟିକେ ଭଲସେ ନାଇଁ ଆସବାର୍। କାଏଁଥିର୍ ଲାଗି ବୋଲେ ଆମେ ଟିକେ ଓସ୍ ନିନ୍ଦ୍ରା ନେ ଟିକେ ରହିଯାଉଛୁଁ ବୋଲେ ରାତି ଟିକେ ନାଇଁ ଶୋଇବାର୍। କାଏଁଥିର୍ ଲାଗି ବୋଲେ ଚୋର୍ ମାନକର୍ ଲାଗି, ଇ ଯେନ୍ ଚୋର୍ ମାନେ ଆସୁଛନ୍, ଇ ଚୋର୍ ମାନକର୍ ଲାଗି ହିଁ ନା ରାତି ଟିକେ ଓସ୍ ନିନ୍ଦ୍ରା ହେଇକରି ଶୋଇବାର୍ ପଡୁଛେ, ଆଉ ଦିନ ବେଲେ ଟିକେ ଭଲ୍ କରି ଶୋଇବାକେ ମିଲୁଛେ। କାଏଁଥିର୍ ଲାଗି ବୋଲେ ରାତି ଜଗବାର୍ ପଡୁଛେ କି ନି ସେମାନକେ। ତ ଯଦି ନାଇଁ ଜଗଲ ବୋଲେ ଦେଖ ଭାଇମାନେ, ଜାନୁଛ ତ, ସତର୍କ ରହେବାଟା ହିଁ ବେଷ୍ଟ ହେ ସବୁବେଲେ। ତ ଭିଡ଼ିଓ ବନାବାର୍ ଏଟା ଆଜି ମୁଇଁ ନ୍ୟୁଜ୍ଟେ ଦେଲି, ହେଲେ ବହୁତ ଦିନ, 4-5 ଦିନ ହେଇଗଲା ନ୍ୟୁଜ୍ ନି ଦେବାର୍। ମୁଇଁ ଆଜି ନ୍ୟୁଜ୍ଟେ ଦେଇଦେସି ବୋଇଲି, କାଏଁଥିର୍ ଲାଗି ଭିଡ଼ିଓ ବି ଲେଟ୍ ନେ ହଉଛେ, ତ ମୁଇଁ ଆଜି ନ୍ୟୁଜ୍ ଗୁଟେ ଦେଇଦେସି ବୋଇଲି। ତ ଫ୍ରେଣ୍ଡ ମାନେ ସବୁ ଯେନ୍ ଯେନ୍ ଭାଇମାନେ ବି ଭିଡ଼ିଓ ଦେଖୁଛ, ତ ଭିଡ଼ିଓ ତ ପହେଲା ଲାଇକ୍ ଗୁଟେ କରବ, ଆର୍ ତାପରେ ଯେନ୍ କଥା ମୁଇଁ କହୁଛେ ସେ କଥାକେ ସତର୍କ ହିଁ ରହେବାକେ ପଡ଼ବା ମୋର୍ ଭାଇମାନେ। ତ ଫ୍ରେଣ୍ଡ ମାନେ ସବୁ ସତର୍କ ହେଇ ରହେବ। ଚୋର୍ ମାନର୍ ଆତଙ୍କ ବେଶୀ ହଉଛେ, ପୁରା ସବୁଆଡ଼େ ଫେଲି ଯାଉଛନ୍। ଡ୍ରୋନ୍ର ୟୁଜ୍ କରୁଛନ୍ ସେମାନେ, ଚୋର୍ ମାନେ ଡ୍ରୋନ୍ର ୟୁଜ୍ କରୁଛନ୍ କି ପୁଲିସ୍ ମାନେ ଡ୍ରୋନ୍ର ୟୁଜ୍ କରୁଛନ୍ ଯେ କିଛି ଜଣା ନି ପଡ଼ବା। ହେଥିର୍ ଲାଗି ରାତି ଆମେ ଆଜି ଗଲା ରାତି ଦେଖଲୁ ଯେ ଡ୍ରୋନ୍ ଆମର୍ ଗାଁର୍ ଉପରେ ଉଡ଼ୁଥିଲା ପୁରେ। ଲୋକମାନେ କହୁଥିଲେ। ବାକି ଇଟା ସବୁ ଜିନିଷ୍ ନେ ଲୋକ୍ ସବୁବେଲେ ସତର୍କ ରହେବାଟା ହିଁ ବେଷ୍ଟ ହେ। ହେଥିର୍ ଲାଗି 2-4 ଦିନ ହେଲା ଭିଡ଼ିଓ ଟିକେ ଭଲସେ ନାଇଁ ଆସବାର୍, ଓସ୍ ନିନ୍ଦ୍ରା କାରଣ ଶୋଇବାର୍ ନାଇଁ ଭଲସେ। ତ ଫ୍ରେଣ୍ଡ ମାନେ, ହେଥିର୍ ଲାଗି ମାଫି ଚାହେଁସି। ତ ସବୁବେଲେ ସତର୍କ ରହ, ଯେତେ ବି ମୋର୍ ଓଡ଼ିଆ ଭାଇମାନେ ଅଛ। ତ ଆଜିର୍ ଭିଡ଼ିଓ ଏତ୍କି ନେ ଫ୍ରେଣ୍ଡ ମାନେ, ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଗୁଟେ କରିଦେବ।